ନମସ୍କାର, ଆପଣମାନକେ ସମସ୍ତଙ୍କେ ଝୁନୁସ୍ କିଚେନରେ ସ୍ୱାଗତ। ଆଉ ଆଜି ମୁଇଁ ଆପଣମାନଙ୍କର ଲାଗି ଚନା ଦାଲର ଚଟନି ଆଉ ଆନିକରି ଆଇଛେ, ଯେନ୍ଟା କି ଆପଣମାନେ ଇଡଲି, ବରା, ଦୋସା ଯେନ୍ସିଥିରେ ବି ବନେଇକି ଖାଇପାରବେ। ତ ଆଜି ଚନା ଦାଲର ଚଟନି ଆମର ଖାଇବାର୍ ଲାଗି ଯେତ୍କି ଟେଷ୍ଟି ଏ, ଆମର ବନାବାର୍ ଲାଗି ବି ସେତ୍କି ଇଜି ଏ। ଆଶା କରୁଛେଁ ଆପଣମାନକେ ବହୁତ ଭଲ୍ ଲାଗବା। ବହୁତ କମ୍ ସାମଗ୍ରୀରେ ଆଉ ବହୁତ କମ୍ ଟାଇମରେ ବନିକି ରେଡି ହେସି ଆମର ଚନା ଦାଲର ଚଟନି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର ଚନା ଦାଲର ଚଟନି। ତ ଚଟନି ବନାବାର୍ ଲାଗି ଫାର୍ଷ୍ଟ ତ ଆମକେ ଆମର ଗ୍ୟାସ୍ ଅନ୍ କରି ଲାଗ୍ବା ଆଉ ଆମର କଢ଼େଇକେ ଗରମ କରି ଲାଗ୍ବା। ଆଉ ଇନ ଦେଖୁନ୍, ମୁଇଁ ଗୁଟେ କଢ଼େଇ ନେଇଛେଁ, କଢ଼େଇ ଗରମ ହେଇଗଲାନ, ଆଉ ସେଥିରେ ମୁଇଁ କିଛି ବାଦାମ ନେଇଛେଁ, ଯେନ୍ତା କି ଆପଣମାନେ ଦେଖିଲେ ଗୁଟେ ଛୋଟିଆ ଗିନାରେ ମୁଇଁ ଏକ ଗିନା ମୁଇଁ ମୁଗଫଲି ନେଇଛେଁ। ତ ଇଟାକେ ଆମେ ଗରମ କରିକିନା ଟିକେ ତାକେ ଆମେ ଭାଜି ଦେମା, ଯେନ୍ତା କି ତାର୍ ଛାଲି ମାନେ ବି ବାହାରି ଯିବା, ଆମର ବାଦାମଟା ବି ଟିକେ ଭାଜି ହେଇଯିବା। ଆପଣମାନେ ଫ୍ରେଣ୍ଡସ୍, ଇ ଚଟନିକେ ଆମର ଓଡ଼ିଆ ଷ୍ଟାଇଲର ଚକୁଳି ପିଠା ସେଥିରେ ବି ଖାଇକରି ତାର୍ ମଜା ଉଠେଇ ପାରବେ। ତ ଇନ ଦେଖୁନ୍ ଫ୍ରେଣ୍ଡସ୍, ଆମର ବାଦାମଟା ଟିକେ ଭାଜି ହେଇଗଲାନ, ଆମକେ ବେଶୀ ବି ତାହାକେ ଲାଲ କଲା କରିକି ଭାଜବାର ନାଇଁନ, ହାଲକା ଟିକେ ତାକେ ଆମର ଭାଜି ହେବାର କଥା। ତ ଆମର ଭାଜି ହେଇଗଲାନ, ତାକେ ଆମେ ଏବେ ବାହାର କରିଦେମା। ଆଉ ସେଇ କଢ଼େଇରେ ଆମେ ଫେର୍ ନେମା, ଆମେ ଇନ ଦେଖୁନ୍ ଚନା ଡାଲି ନେଇଛେଁ, ଆଉ ଚନା ଡାଲି ବି ମୁଇଁ ସେଇ ଛୋଟ ଗିନାରେ ଏକ ଗିନା ମୁଇଁ ନେଇଛେଁ। ତ ଚନା ଡାଲିକେ ବି ଆମକେ ପୁରା ହାଲକା ଟିକେ ହିଁ ତାକେ ରୋଷ୍ଟ କରବାର ଅଛେ, ତାକେ ଟିକେ ଭାଜବାର ଅଛେ, ଯେନ୍ତା କି ମାନେ ତାର୍ ସ୍ମେଲ୍ ଟିକେ ତାର୍ ଆଇବାର କଥା, ବସ୍ ହେଇଗଲା, ବେଶୀ ଆମକେ ତାକେ ଭାଜବାର ନାଇଁନ। ଆମର ଚନା ଦାଲ ବି ତାର୍ ହାଲକା ହାଲକା ତାର୍ ସ୍ମେଲ୍ ଛାଡ଼ଲାନ, ଆଉ ଇନ ଦେଖୁନ୍ ହାଲକା ତାର୍ ଭାଜି ହେଇଗଲାନ। ତ ଏବେ ଆମେ ଇତାକେ ବି ଗୁଟେ ଗିନାରେ ଆମେ ବାହାର କରିଦେମା। ଆଉ ଇତାକେ ଆମେ ଫ୍ରେଣ୍ଡସ୍ ବାହାର କରିକି ତାକେ ଆମେ ଦେଖୁନ୍ ଗୁଟେ ଗିନାରେ ମୁଇଁ ପାଣି ନେଇକି ତାକେ ମୁଇଁ ବୁତରେଇ ଦେଇଛେଁ, ମାନେ ଭାଜଲା ପରେ ତାକେ ଆମେ ବୁତରେଇ ଦେମା। ଏବେ ଆମେ ଗୁଟେ ଗ୍ରାଇଣ୍ଡର ଜାର୍ ନେମା। ଆଉ ଗ୍ରାଇଣ୍ଡର ଜାର୍ରେ ଦେଖୁନ୍, ଆମେ ଯେନ୍ ସେ ବାଦାମ ଯେନ୍ ନେଇଥିଲି ଫ୍ରେଣ୍ଡସ୍, ବାଦାମକେ ମୁଇଁ ତାର୍ ସବୁ ଛାଲି ମାନେ ତାର୍ ସଫା କରିଦେଇଛେଁ। ଆଉ ବାଦାମ ନେମା ଇନେ। ଇ ଗ୍ରାଇଣ୍ଡିଙ୍ଗଟା ଯେନ୍ କରାହେବା ଫ୍ରେଣ୍ଡସ୍, ସେଟା ମୁଇଁ ଅଧା ଘଣ୍ଟା ଛାଡ଼ିକି ହିଁ ଇଟା କରୁଛେଁ। ଆଉ ଇନେ ଚନା ଦାଲକେ ଯେନ୍ ବୁତରେଇକି ରଖିଥିଲେ, ତ ସେଟା ବି ଟିକେ ବାଗି ହାଲକା ସଫ୍ଟ ହେଇଯାଇଛେ, ତ ସେଟାକେ ବି ଆମେ ଏଥିରେ ନେଇଯିମା। ଆଉ ଇନେ ମୁଇଁ ଗୁଟେ ଶୁଖା ନଡ଼ିଆକେ ମୁଇଁ କୁରିକି ନେଇଛେଁ। ଆପଣମାନଙ୍କର ପାଖେ ଫ୍ରେଶ୍ ନଡ଼ିଆ ବି ଅଛେ, ତ ଆପଣମାନେ ସେଟା ବି ନେଇପାରବେ। ଆଉ ଯଦି ନାଇଁ ନ ହେଲେ ତାକେ ସ୍କିପ୍ ବି କରିପାରବେ। ଆମର୍ ଚଟନିର ଟେଷ୍ଟ ବଢ଼ାବାର୍ ଲାଗି ଇନେ ମୁଇଁ ନେଇଛେଁ ପାଞ୍ଚଟା ଖଣ୍ଡେ ପୁରା ବଡ଼୍ ସାଇଜର ରସୁଣ ନେଇଛେଁ। ଆଉ ଇନେ ମୁଇଁ କଞ୍ଚା ଲଙ୍କା ନେଇଛେଁ, ତିନିଟା ନେଇଛେଁ। ଆପଣମାନେ ଆପଣମାନଙ୍କର ସ୍ୱାଦ ହିସାବରେ ନେଇପାରବେ। ଆଉ ଇନେ ମୁଇଁ ଧନିଆ ପତ୍ରର ୟୁଜ୍ କରିଛେଁ। ଆଉ ଏବେ ଦେମା ଆମର୍ ଚଟନିର ଖାସ୍ ଜିନିଷ୍, ଯେନ୍ଟା କି ହଉଛେ ଆମର୍ ଖଟାଇ। ତ ଚଟନିରେ ଟିକେ ଖଟାଇ ଯେନ୍ତା ହେଲେ ବି ପଡ଼ବା। ତ ଇନେ ମୁଇଁ ଆମୁଲ ନେଇଛେଁ, ଆପଣମାନେ ଆମଚୁର ପାଉଡର ୟା ଫିର୍ ଯଦି ନାଇଁ ନ ହେଲେ ଆପଣମାନେ ଲେମ୍ବୁ ବି ନେଇପାରବେ। ଆଉ ଇନେ ସ୍ୱାଦ ଅନୁସାରେ ଲୁଣ ନେମା, ଆଉ ମୁଇଁ ଏଥିରେ କିଛି ପାଣି ଆଡ଼୍ କରିଦେଇଛେଁ। ଆଉ ଏବେ ଚାଲୁନ୍ ତାକେ ଆମେ ଭଲ୍ କି ତାର୍ ଗୁଟେ ପୁରା ଫାଇନ୍ ପେଷ୍ଟ ପୁରା ବନେଇ ନେମା, ପୁରା ଚିକଣ ଆକାରେ ତାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର ଚନା ଡାଲର ଚଟନି କେତେ ସୁନ୍ଦର, କେତେ ବହଳିଆ ଆକାରେ, କେତେ ସ୍ମୁଥ ହେଇକି ପେଷ୍ଟ ତାର୍ ବାହାରି ଯାଇଛେ। ଗ୍ରାଇଣ୍ଡିଙ୍ଗ ଜାର୍ରେ ଆଉ ଟିକେ ପାଣି ଦେଇକରି ତାକେ ଆମେ ଭଲକି ସଫା କରିକି ବାହାର କରିନେମା। ଆପଣମାନେ ଆପଣମାନଙ୍କର ପସନ୍ଦ ହିସାବରେ ପାଣିର ୟୁଜ୍ କରିପାରବେ। ମତେ ବେଶୀ ପାଣିଆ କରବାର୍ ନାଇଁନ, ମତେ ବହଳ ଆକାରରେ ହିଁ କରବାର୍ ଅଛେ, ତ ଏଥିଲାଗି ମୁଇଁ ବେଶୀ ପାଣିର ୟୁଜ୍ ନାଇଁ କରି। ଆପଣମାନେ ଦେଖିପାରୁଥିବେ କି ଆମର୍ ଚଟନିଟା କେତେ ବହଳିଆ ଅଛେ। ଚଟନିର ପେଷ୍ଟ ତ ପୁରା ପରଫେକ୍ଟଲି ରେଡି ହେଇଗଲା। ତ ଚାଲୁନ୍ ତାକେ ଏବେ ତଡ଼କା ଲଗାମା। ତ ତାର୍ ଆମେ ତଡ଼କା ଲଗାବାର୍ ଲାଗି ତ ଆମେ ଦେଖୁନ୍, ଇନେ ମୁଇଁ କଢ଼େଇ ବସେଇ ଦେଇଛେଁ। କଢ଼େଇ ଗରମ ହେଲା ପରେ ମୁଇଁ ଇନେ ମୁଇଁ ରିଫାଇନ୍ ଅଏଲ୍ 1 ଚାମଚ ମୁଇଁ ନେଇଛେଁ। ଆପଣମାନେ ଯେନ୍ସି ଅଏଲ୍ ବି ୟୁଜ୍ କରିପାରବେ। ଆଉ ଇନେ ମୁଇଁ ସୋରଷ ଛୋଟ 1 ଚାମଚ ନେଇଛେଁ। ସୋରଷ ଟିକେ ଫୁଟିଗଲା ପରେ ଆମେ ଇନେ ଶୁଖା ଲଙ୍କା ନେମା। ଶୁଖା ଲଙ୍କା ଆପଣମାନେ ଆପଣଙ୍କର ପସନ୍ଦ ହିସାବରେ ନେଇପାରବେ। ମୁଇଁ ଇନେ ଚାରିଟା ଖଣ୍ଡେ ନେଇଛେଁ, ଦୁଇଟାକେ ଗୋଟା ଶୁଖା ଲଙ୍କା ନେଇଛେଁ ଆଉ ଦୁଇଟାକେ ମୁଇଁ ପିସ୍ ପିସ୍ କରିଦେଇଛେଁ। ତାରପରେ ଇନେ ଆମେ ନେମା ଭୁସୁଙ୍ଗା ପତ୍ର ନେମା, ଭୁସୁଙ୍ଗା ପତ୍ର ଟିକେ ଦେଇକି ତାକେ ଆମେ ହାଲକା ଭାଜିଦେମା ତାକେ। ଆମର୍ ଫୁଟଣ ଫୁଟିଗଲା ପରେ, ଟିକେ ଭାଜି ହେଇଗଲା ପରେ ଆମେ ଏବେ ଆମର୍ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା। ଆଉ ଏଥିରେ ଆମର୍ ଭଲ୍ କଲର୍ ଆସ୍ବା କହିକି ଏଥିରେ ଆମେ କଶ୍ମୀରୀ ମିର୍ଚ ମୁଇଁ ଗୋଟେ ଛୋଟ 1 ଚାମଚ ନେଇଛେଁ। ତ ଗ୍ୟାସ୍କେ ବନ୍ଦ କରିକି ହିଁ ଆମେ କଶ୍ମୀରୀ ମିର୍ଚକେ ୟୁଜ୍ କର୍ମା, ନାଇହେଲେ ଆମର୍ କଶ୍ମୀରୀ ମିର୍ଚଟା ପୁଡ଼ିଯିବା। ତ ଏବେ ଆମର୍ ଫୁଟଣକେ ଆମେ ଆମର୍ ଚନା ଡାଲର ଚଟନିରେ ଆମେ ଦେଇଦେମା। ଆପଣମାନେ କିଛି ବି ଡିଜାଇନ୍ ଆକାରରେ କରିକି ତାକେ ଦେଇପାରବେ। ମୁଇଁ ତ ଜଷ୍ଟ ରାଉଣ୍ଡ ଆକାରରେ ହିଁ ତାକେ ଦେଇଦେଇଛେଁ। ଆଉ ଦେଖୁନ୍ କେତେ ସୁନ୍ଦର ପୁରା କଲର୍ ଆଇଛେ। କାଶ୍ମୀରୀ ମିର୍ଚ ଯୋଗୁଁ ଆମର ତାର ଚନା ଦାଲର ଚଟନିଟା ଆଉ ତାର ଅଏଲଟା ପୁରା ଦେଖୁନ୍ ରେଡ୍ ରେଡ୍ ଆଇଛେ, ଯେନ୍ଟା କି ବହୁତ ସୁନ୍ଦର ଦେଖାଯାଉଥିଲା, ମାନେ ଦେଖବାର୍ ଲାଗି ବହୁତ ଡେଲିସିୟସ୍ ଦେଖାଯାଉଥିଲା। ଥରେ ବନେଇକି ଜରୁର ଦେଖବେ ଫ୍ରେଣ୍ଡସ୍, ବିଲକୁଲ ବି ଡିଫିକଲ୍ଟ ନୁହଁ, ବହୁତ ଇଜି ଅଛେ। ଆପଣମାନେ ତାକେ କେନ୍ସି ବି ଉପମାରେ, ଇଡଲିରେ, ଦୋସାରେ, ଯେନ୍ସିଥିରେ ବି ଆପଣମାନେ ଚଟନିକେ ବନେଇକି ଖାଇପାରବେ। ତ ଆଜି ରେସିପି ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ। ଆଉ ଯଦି ବନେଇକି ଥରେ ଦେଖବେ, ଭଲ୍ ଲାଗଲେ ଲାଇକ୍ ଜରୁର କରବେ ଫ୍ରେଣ୍ଡସ୍। ଆଉ ନୂଆ ଯଦି କେହି ଦେଖୁଛନ୍ ବେଲେ ସବସ୍କ୍ରାଇବ୍ ଜରୁର କରବେ। ଆଉ ଇ ଟାଇପ୍ର ନୂଆ ନୂଆ ରେସିପି ଜାନବାର୍ ଲାଗି, ଦେଖବାର୍ ଲାଗି ପାଖେ ଥିବା ବେଲ୍ ଆଇକନ୍କେ ଜରୁର ଦବାବେ, ଯେନ୍ଥିର୍ ଲାଗି କି ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପହଲାରୁ ହିଁ ପଲେଇ ଯିବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ରେସିପିକେ ଇନେ ହିଁ ମୁଇଁ ଏଣ୍ଡ କଲି। ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଫ୍ରେଶ୍ ଆଉ ଭଲ୍ ରେସିପି ଗୁଟେ। ତ ଟେକ୍ କେୟାର, ବାଏ।